ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ତ ଏଇଟା ହେଇଛେ 6:30, ଆଉ ମୁଇଁ ୱାକ୍‌ରୁ ଆସଲି ନ। ଆଜି ଏକ୍ସରସାଇଜ ଆଉ ନାଇଁ କରା, ମନେ ଟାଇମ୍ ନାଇଁ ନ। କେଶୁକେ ବାହାର କରି କରି ଟ୍ୟୁସନ୍ ପଠାବାର ଅଛେ। ନୂଆ ପୁରୁଣା ଯେନ୍ ମାନେ ବି ଜୁଡ଼ିଛନ୍ ଆଜିର ଏଇ ଭ୍ଲଗରେ, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ତ ଚାଲୁନ୍ ଷ୍ଟାର୍ଟ କର୍ମା ରାଣ୍ଡମ୍ ଭ୍ଲଗିଂ। ତ ମୁଇଁ ତାକେ ଖାନା ପିନା ଦେଇଦେସି ଆଉ ପଠେଇ ଦେସି ଟ୍ୟୁସନ୍। ତା ଟ୍ୟୁସନ୍ 6ରୁ 7 ଥିଲା, ମୁଇଁ ସେଟାକେ ଚେଞ୍ଜ କରିଦେଇଛେଁ, 7ରୁ 8 କରିଦେଇଛେଁ। କାରଣ 6ରୁ 7 ସବୁ ଛୁଆମାନେ ପଡ଼ାରେ ଖେଲୁଛନ୍, ଆଉ ସେ ଟ୍ୟୁସନ୍ ଗଲା ବେଲେ ତାକେ ବହୁତ ତକଲିଫ ହଉଛେ ସେଟା। ତ ସେଥିର୍ ଲାଗି 7ରୁ 8 ସେ ଯିବା, ତ ମତେ ବି ଟିକେ ଟାଇମ୍ ମିଲବା। ତ ମୁଇଁ ତାକେ ଖାନା ଖୁଏଇ ଦେସି, ବଟାସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ତ ଏଇଟା ମୁଇଁ ରନ୍ଧା ଘରକେ ପଲେଇ ଆସଲି, ଆଉ କେଶୁର ଅଲ୍ ଟାଇମ୍ ଫେଭରେଟ୍ ତାର ଛତୁଆ ଆଉ ସାଙ୍ଗେ ବିସ୍କିଟ୍ ଏଇଟା ବାହାର କରି ଦଉଛେଁ, ତାକେ ପେଟେ ଖୁଏଇ ଦେମି, ଆଉ ନା ତ ଫେର୍ ଲେଟ୍ ହେଇଯିବା ଆସଲା ବେଲେ। ତ ଏଇଟା ହେନ୍ତେ ବି ତାର ଖାଇବା ଟାଇମ୍ ଏ, ଖେଲିକିରି ବି ସେ ଆସି ସାରଲାନ, ତ ସୁସ୍ଥରେ ବସିକିରି ଖାଇଦେବା, ଆଉ ତାପରେ ପାଠ ପଢ଼ି ଯିବା। କେଶୁ ଆଉ ଆରବ ଇଟା କ୍ୟାମେରାର ପଛଆଡ଼େ ଠିଆ ଉଠିକିରି ଚେକ୍ କରୁଛନ୍, ସବୁ ଠିକ୍ ଦିଶୁଛେ କି ନାଇଁ। ମତେ ଫେର୍ କହୁଛେ, "ମା, ପୁରା ପରଫେକ୍ଟ ଦିଶୁଛେ, କପଡ଼ା ଲତା ପିନ୍ଧିକିରି ବଢ଼ିଆ ଦିଶୁଛ" ବୋଲିକିରି କହୁଛେ। କାଣା କାଣା କହେସି ଯେ ବା, ମୁଇଁ ମାନେ ପୁରା ଆଁ ଫାଡ଼ିକି ଦେଖସି ଖାଲି ତାର୍ ଆକ୍ଟିଭିଟିକେ। ଆଉ ଇଟା ଏବେ ଖୁଏଇଦେମି। ଆଉ ତାପରେ ମୁଇଁ ଟିକେ ମାର୍କେଟ ଆଡ଼େ ଯିମି। ପନିପରିବା ଆମର୍ ସରି ଯାଇଛେ। ଆମର୍ ଗୁଟେ ଫିକ୍ସ ଦୁକାନ ଅଛେ, ସକାଲୁ ଗଲେ ବି ଏକାଟା, ସନ୍ଧ୍ୟାରେ ଗଲେ, ରାତି ଗଲେ, ଯେନ୍ତା ବି ଏକାଟା। ତ ଯିମି ଆଉ ସେନୁ ଧରି ଆଏମି। ତ ଫାର୍ଷ୍ଟ ଇତାର୍ କାମ୍ ସାରସି, ଫେର୍ ଦେଖୁଛେଁ ଆଗକେ କାଣା କରୁଛେଁ ଯେ। ଆଉ ଏହେଦେ ମୁଇଁ ବାହାରିମି ମାର୍କେଟ ଟିକେ। ତାର୍ ଆଗରୁ ବାବୁଙ୍କୁ ଫୋନ୍ କରସି, ଯଦି ସେ ଆସୁଛନ୍ ବୋଲେ ତାଙ୍କର୍ ସାଙ୍ଗେ ଯିମି, ନା ତ ଏକଲା ପଲାମି। ତ ବାବୁଙ୍କୁ ମୁଇଁ ଫୋନ୍ କଲି, ତ ସେ କହିଲେ କି ହଁ, ମୁଇଁ ଯାଉଛେଁ, ମତେ 15-20 ମିନିଟ୍ ଲାଗ୍ବା, ଏକା ସାଙ୍ଗେ ଯିମା କହିଲେ। ଆଉ ହେଥିଲାଗି ମୁଇଁ ବୋଇଲି କି ମତେ 8 ବଜେ ଆଗରୁ ତ ଡିନର୍ କରବାର୍ ଅଛେ, ତାଙ୍କୁ ଆଇଲା ବେଲେ 7:30 ହେଇଯିବା। ତ ଆସିକିରି ଫେର୍ କରି ନାଇଁ ପାରେ, ବୁଲି ଗଲେ ଯେନ୍ତା ହେଲେ ବି ଅଧା ଘଣ୍ଟା 45 ମିନିଟ୍ ଲାଗି ଯାଏସି। ତ ମୁଇଁ ମୋର୍ ଇଟା ଡିନର୍ ପ୍ରିପେୟାର କରି ଦଉଛେଁ। ଇନ ମୁଇଁ ବନଉଛେଁ ଇଟା ମୋର୍ ଅଲ୍ ଟାଇମ୍ ଫେଭରେଟ୍। ଇନକେ ଆସଲା ପରେ, ଆଗରୁ ତ ଇ ରେସିପି ଜାନି ନାଇଁ ଥାଇ, ସତୁ ପରାଠା। ତ ଯେନ୍ଟାକି ମୁଇଁ କାଲିର୍ ମୋର୍ କୁକିଂ ଚ୍ୟାନେଲ୍ରେ ବି, ହିନ୍ଦୀ ବାଲା କୁକିଂ ଚ୍ୟାନେଲ୍ରେ ବି ସେୟାର କରିଛେଁ। ତ ଯେନ୍ ମାନେ ବି ନାଇଁ ଦେଖବାର୍, ଦେଖବାର୍ ବିଲକୁଲ ବି ନାଇଁ ଭୁଲବେ। ବହୁତ ହେଲ୍ଦି ଆଉ ମୋର୍ ହିସାବେ ବହୁତ ଟେଷ୍ଟି ରେସିପି। ଆଉ ପୁରାପୁରି ଫୁଲ୍ ଏ, ମାନେ ଇତାର୍ ସାଙ୍ଗେ ଚଟନି କି ଆଚାର ଟିକେ ବି ଖାଇଦେବେ ବେଲେ ବି କମ୍ପ୍ଲିଟ୍ ମିଲ୍ ଏ, ଦିହି ଲାଗି ବି ଭଲ୍ ଆଉ ପୁରା ଆପଣଙ୍କୁ ଫୁଲ୍ ବି ରଖବା। ତ ମୁଇଁ ବନେଇ ଦେସି ସାଙ୍ଗେ ସାଙ୍ଗେ, କେତେବେଲେ ଲାଗ୍ବା ମତେ, ଆଉ ମସ୍ତ ଖାଇକରି ଥିସି, ସେ ଆସଲେ ତାପରେ ବୁଲି ଯିମୁ ତିନ୍ହି ମାଇ ଛୁଆ। ଗୁଡ୍ ମର୍ଣ୍ଣିଂ ଆଉ ସମସ୍ତଙ୍କୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ଆଉ ଏଇଟା 15 ତାରିଖ, ସକାଳ ସକାଳ ଆମେ ବାହାରି ପଡ଼ଲୁ କାମଟେରେ। ତ ଚାଲୁନ୍, ଫେର୍ ଆସଲେ ମୁଇଁ କଥା ଲାଗୁଛେଁ ଆପଣମାନଙ୍କର ସାଙ୍ଗେ। ମା'ଙ୍କର ଭୁଜନି ହାତ୍ ବହୁତ ପେନ୍ କରୁଥିଲା 3 ମାସ୍ ହେଲା, ସେଟାକେ ନେଗ୍ଲେକ୍ଟ କରି କରି ପେନ୍ ଏବେ ବଢ଼ଲାନ। ସାଧା ମେଡିସିନ ଗୁଟେ ଖାଇକିନା ସେଟାକେ ଇଏ କରୁଥିଲେ, ବଟ୍ ଇହାଦେ ସହି ନାଇଁ ହେଲା, ତ ଇଟା ଡକ୍ଟରଙ୍କର ପାଖକେ ଆସିଥିଲୁ। ଆଉ ବାବୁଙ୍କୁ ଇଟା ଫୋନ୍ କରିଛେଁ, ସେ ଆସବେ ବେଲେ ମୁଇଁ ପଲାମି, ମୁଇଁ ଖାନା ପିନା କିଛି ନାଇଁ କରି ଆଉ ପଲେଇ ଆଇଛେଁ, ହେଥିର୍ ଲାଗି ବୋଲିକିରି। ଆଉ ବାବୁ ଆସିଗଲେ, ଆଉ ଆସଲା ପରେ ମୁଇଁ ଇଟା ବାହାରି ପଡ଼ଲି ଯିବାର୍ ଲାଗି। ଆଉ ତାପରେ ଯେନ୍ ଜିନିଷଟା ମୋର୍ ସାଙ୍ଗେ ହେଲା, ମାନେ, କେଭେ ବି ନାଇଁ ହେଇଥାଇ, ଠିଆଡ଼େ ମତେ ଝାଲ୍ ଦେଇଦେଲା ଡରହର୍ ମାଡ଼େ। ଡରବାର୍ କଥା ନାଇଁ ଥାଇ, ବଟ୍ ଡର୍ ଲାଗଲା, ଯେ ହେଲେ ବି ସେ ଜାଗାରେ ଡରବା। ଆଉ ଇଟା ମୋର୍ ସ୍କୁଟି, ଆଉ ଇ ଜାଗାରେ ଯେନ୍ ଚାବି ଯେନ୍ ଜାଗାରେ କୁଚସୁଁ, ଆଉ ହେ ଯେନ୍ନୁ ହ୍ୟାଣ୍ଡେଲ୍ ଅଛେ, ହେ ଜାଗାରେ ଯେତେବେଲେ ମୁଇଁ ଚାବି ଲଗାମି ବୋଇଲି, ସାପ୍ ଗୁଟେ ବାହାରିକିରି ଥିଲା। ତ ଇଟା ମେକାନିକ୍ ଗୁଟେକୁ ଡକା ହେଲା। ଆଉ ଖୁଲବାର୍ ଲାଗି କୁହା ହେଲା। ସାପ୍ ନାଇଁ ବାହାରଲେ ଚଲାବାର୍ ଲାଗି ଡର୍ ଲାଗ୍ବା ନା, କେତେବେଲେ ସେ ହାତ୍କେ ପଲେଇ ଆଇବା କି କାଣା ହେବା, ତାକେ ଦେଖିଦେଲେ ଚମକିକିରି ଆକ୍ସିଡେଣ୍ଟ ହେଇଯିବାରଟା ବଡ଼ ବେଲ୍ ନାଇଁ। ତ ଲୋକମାନେ ବି ବହୁତ ଜଣ ଜମା ହେଇଗଲେ। ସେଟା ତ ହେଲା, ଯାହା ହେଲା ହେଲା। ଆଉ ଇଟା ଖୁଲାଖୁଲି କରୁଛନ୍। ତାର୍ ବାଦ୍ ବି ଯେନ୍ ଜିନିଷଟା ହେଲା, ମତେ ଆହୁରି ସେଟା ଇରିଟେଟ୍ ହେଲା। ତ ଚାଲୁନ୍ ବତାମି କାଣା ହେଲା ଯେ। ଆଉ ସେ ପୁରା not ଫଟ୍ ଖୁଲିକିନା ପୁରା ଉପରର୍ ହେଡ୍‌ଟାକେ ଖୁଲଲେ, ଫେର୍ ବି ସେ ନାଇଁ ବାହାରଲା। ଆଉ ଫେର୍ ବନ୍ଦ କରିକରି ମୁଇଁ ଘରକେ ନ ପଲେଇ ଆଇଲି ସାହସ କରିକିରି, ଆଉ କେନ୍ତା କର୍ମା, ଭିତରେ ଯେନ ଥିବା ଥିବା ବୋଇଲି। ଆଉ ଏକ୍ଜାକ୍ଟଲି ଇ ଜାଗାରୁ ଏକା ମୁଡ଼୍ କାଢ଼ିକିନା ସେ ଡୁଙ୍ଗୁଥିଲା। ଚାବି ଯେନ ଲଗାସନ୍ ଆଉ ଯେନ୍ ହେଡ୍ ଅଛେ, ହେ ଦୁହି ଭିତରୁ, ମାନେ ଇହାଦେ ବି ଭାବଲେ ମୋର୍ ଦିହି ଗୋଡ଼ ହାତ୍ ଶୀତେଇ ଯାଉଛେ। ନାଇଁ ତ ବାହାରଲା। ଫେର୍ ଘରକେ ଆସଲା ପରେ ଜୁଇଁ ସେ ତାର୍ ଉପରେ ଫିନାଇଲ୍ ଆଉ କିରୋସିନି ସବୁ ସ୍ପ୍ରେ ମାରି ଦେଇଛନ୍, ବାସ୍ନାରେ ବାହାରି ଗଲେ, ବାହାରି ଯିବା ବୋଲିକରି। ବାକି ତାର୍ ବାହାରବାରଟା ଗାଡ଼ି ଭିତରୁ କେହି ବି ଆମେ ନାଇଁ ଦେଖି ପାରବାର୍ ତାଲି। ମୁଇଁ ଯେତେବେଲେ ଦେଖଲି, ସାଙ୍ଗେ ସାଙ୍ଗେ ବାବୁଙ୍କୁ ଫୋନ୍ କଲି, ବେଲେ ସାଇଡ଼୍ରେ ଗୁଟେ ଆଜ୍ଞାଟେ ଥିଲେ, ସେ ଶୁନଲେ। ଆଉ ଯେତେବେଲେ ମୁଇଁ ଫେର୍ ପିଟଲି ହେଡ୍‌କେ, ତ ସେ ସାପ୍ ଫେର୍ କିନ୍ଦରି ଦେଲା, ତ ସେ ଆଜ୍ଞା ବି ଦେଖଲେ। ତାର୍ ପରେ ଆଉ ଗୁଟେ ଆଜ୍ଞା ଆସଲେ, ସେଟା ଝାପ୍ସା ଶୁନିକିରି କାଣା ହେଲା ମ୍ୟାଡ଼ାମ୍ ବୋଇଲେ। ମୁଇଁ କହିଲି, ଆଜ୍ଞା, ହେ ଭିତରୁ ସାପ୍‌ଟେ ବାହାରିକିରି ମୁଡ଼୍ ଟେକି ଥିଲା। ଫେର୍ ଘେ ସେ ଯେନ୍ତା ପିଟଲେ, ଫେର୍ ସେ ସାପ୍ ଦିଶଲା। ଆଉ ତାପରେ ଯେତେବେଲେ ଭିଡ଼ ବଢ଼ିଗଲା, ଆଉ ତାର୍ ପତା ଠିକନା କିଛି ବି ନାଇଁ ମିଲଲା। ମୁଇଁ ଏକଲା ଯଦି କହିଥିତି ବେଲେ ଲୋକ୍ ଭେଲ୍ ବିଶ୍ୱାସ ନାଇଁ କରିଥିତେ। ସେନ ବି ଦୁଇଟା ଭଦ୍ରଲୋକ୍ ଦେଖିଛନ୍ ସେ ଜିନିଷ୍‌କେ, ତ ବିଶ୍ୱାସ କଲେ। ଆଉ ତାପରେ କେନ୍ ୱର୍ଷ୍ଟ ଜିନିଷ୍ ହେଲା ଯେ ଚାଲୁନ୍ ସେଟା ସେୟାର କରୁଛେଁ ମୁଇଁ ନିଜେ ଡାଇରେକ୍ଟ। ତ ମୁଇଁ ଇଟା ଆସଲି ମା'ଙ୍କୁ, ସେନ ବାବୁ ଆସଲେ ବେଲେ ବାବୁ ଚେକଅପ୍ କରି ଦଉଛନ୍। ଆଉ ଟ୍ରେଜେଡି ହେଲା, ଦିନ ଗୁଟେ ଗୁଟେ ଥିସି ବହୁତ ବେକାର, ବିଲକୁଲ ବି ଭଲ୍ ନାଇଁ ଲାଗେ ମତେ ଏନ୍ତା ଜିନିଷ୍ ମାନେ ହେଲେ। ଆସଲା ବେଲେ ଯେନ୍ତା ଚାବି ଲଗାମି ବୋଇଲି, ସାପ୍ ଗୁଟେ ବାହାରିକିରି ଥିଲା ସେ ଜାଗାରୁ। ଦେଖେଇ ଦଉଛେଁ ଆପଣଙ୍କୁ କେନ୍ ଜାଗାରୁ, ସାଇଡ଼୍ରେ ଦେଖୁନ୍। ତ ଚମକି ଗଲି ଆଉ ତାପରେ ବାବୁଙ୍କୁ ଫୋନ୍ କଲି, ତ ପାଖେ କେତେ ଜଣ ଭଦ୍ର ବ୍ୟକ୍ତି ଥିଲେ, ସେଟା ଜିନିଷଟା ଶୁନଲେ। ଯେତେବେଲେ ମୁଇଁ ଫେର୍ ଆଉ ଘେ ପିଟଲି, ତ ସେ ସାପଟା ସେମାନେ ଦେଖଲେ ବି, ତ ଡାକିଦେଲେ ସାଇଡ଼୍ରୁ ମେକାନିକ୍‌କେ, ସେ ଖୁଲଲା। ଆଉ ଗାଡ଼ିର ସବୁଆଡ଼େ ଯିବାର ସୁବିଧା ଥିସି, ଭିତରୁ ଭିତରୁ ଇଞ୍ଜିନ୍ ଯେନ୍ ଥିସି, ୱାୟାର୍ ମାନେ ଥିସି, ତ ସେ କେନ୍ ଆଡ଼େ ପଲେଇଗଲା କିଆନେ ନାଇଁ ମିଲଲା। 15 ମିନିଟ୍ ତକ୍ ଷ୍ଟ୍ରଗଲ୍ କଲୁଁ, ଖୁଲା ଖୁଲି ସବୁ ଜିନିଷ୍ ହେଲା। ତ ସେ ଭିତରେ ଦୁକାନର ଓନର୍‌କେ ଯେତେବେଲେ ଜନା ପଡ଼ଲା, ସେ ମେଡିସିନ୍ ଦୁକାନ, ଆମର୍ ଗୁମାଡରାର ଫେମସ୍ ମେଡିସିନ୍ ଦୁକାନ, ନାଁ କହିଦେମି ବୋଲୁଥିଲି, ବାକି ଇଚ୍ଛା ନି ହେଲା, ଯାର୍ ପାପ୍ ତାର୍ ମୁଡ଼େ ବୋଲସି ମୁଇଁ। ସେ ତାର୍ ଷ୍ଟାଫ୍‌କେ ପଠେଇକିରି କହୁଛନ୍ କି, ଆଉ ଯେ ଗାଡ଼ିକେ ଇନୁ କାଢ଼ି ଦିଅ, ସତେ ପୁରା ଆନାକୋଣ୍ଡା ଭିତରୁ ବାହାରବା ଟାଇପ୍। ତ ବହୁତ ବିରକ୍ତ ଲାଗଲା। ତ ପହିଲା ଭାବଲି କିଛି ନାଇଁ କହେ ବୋଲି, ବାକି ଯେନ୍ ଆଟିଟ୍ୟୁଡ୍‌ରେ ସେ ଷ୍ଟାଫ୍‌ଟା ଆସିକିରି କହେଲା, ମତେ ବିଲକୁଲ ବି ଭଲ୍ ନାଇଁ ଲାଗଲା। ତ ଟିକେ ବେଲ୍ ଭାବଲି, 2 ମିନିଟ୍ ଇଆଡ଼େ ସିଆଡ଼େ ଦେଖଲି, ଆର୍ ଢୁକଲି ଦୁକାନକେ, ଓନର୍‌କେ ଡାକଲି ଆଉ କହେଲି, ଜଣଙ୍କର ଅସୁବିଧା ହେଇଛେ, ଆର୍ ସାପ୍ ବାହାରୁଛେ, ଚାବି ପଶାଲା ଜାଗାରେ ଏକା ସାପ୍ ମୁଡ୍ ଟେକିଥିଲା, ତ କେନ୍ ସାହସରେ ଗାଡ଼ିକେ ଫେର୍ ଷ୍ଟାର୍ଟ କରିକରି କେନ୍ ଜଙ୍ଗଲକେ ନେମୁ ଆର୍ ସାପ୍ କାଢ଼ମୁ? ହେନ୍ତେ ବି ମୁଇଁ ଦେଖିଛେଁ ବାମ୍ନୀ ସାପ୍‌ଟା, ଆଉ ବହୁତ ଦିନୁ ଜୋଇଁ ମତେ କହିଥିଲେ ଘରେ ବାମ୍ନୀ ସାପ୍ ବୁଲୁଛେ ବୋଲିକରି। ଯେନ୍ମାନେ ରେଗୁଲାର ଭିଡ଼ିଓ ଦେଖିଛନ୍, ସେମାନେ ବି ଜାନିଥିବେ, ଆଗରୁ କହିଛେଁ, କେଶୁକେ ବି ଡରା ହଉଛେ, ବାମ୍ନୀ ସାପ୍ ବାହାରୁଛେ, ଘରୁ ନି ବାହାରୁ ବୋଲିକରି। ତ ହେନ୍ତା ହେଲା, ତ ମୁଇଁ କହିଲି ହେଲ୍ପ କର। ଥରେ ଷ୍ଟାଫ୍‌କେ ପଠେଇକିରି ପଚରେଇଥିତେ, ବାହାରଲା କାଏଁ, ସବୁ ଠିକ୍ ହେଲା କାଏଁ? ଯେହେତୁ ଲେଡ଼ିଜ୍ ଆଏ, ତ ବହୁତ ରେସ୍ପେକ୍ଟ ଦେସନ୍ ପରେ ସୋସାଇଟିରେ ଲେଡ଼ିଜ୍‌କେ। ସେ ଆସିକିରି ଉଲ୍ଟା କହିକିରି ଯାଉଛେ, ଇନୁ ନେଇ ଯାଅ, ବହୁତ ଜଣ ଭିଡ଼ ଅଛନ୍। ତ ମୁଇଁ କହିଲି କି ଆଜ୍ଞା, ମୁଇଁ ଯଦି କହେମି, ମୁଇଁ ଯେତେବେଲେ ମୋର୍ ଶାଶୁକେ ଭିତରକେ ଦେଖେଇ ଯାଇଥିଲି, ସାପଟା ଆପଣଙ୍କର ଦୁକାନୁ ବାହାରିକିରି ବାହାରକେ ଯାଇଛେ ଆର୍ ମୋର୍ ଗାଡ଼ିକେ ଢୁକିଛେ ବୋଲିକିରି ବ୍ଲେମ୍ କରମି ବୋଇଲେ କାଣା କହେବେ? ଆପଣଙ୍କର ସାମ୍ନାରେ ଥିଲା, ମୋର୍ ଘରେ ତ ମୁଇଁ ସାପ୍ ନି ଦେଖି, ଇନ ଆସଲା ପରେ ସାପ୍ ଦେଖିଛେଁ ବୋଇଲେ କାଁ ବୋଲବେ ବୋଇଲି ଯେ, ନାଇଁ, ନାଇଁ, ରିଜିଟ୍ ନାଇଁ ହୋ, ରିଜିଟ୍ ନାଇଁ ହେବାର୍ କାମ କରୁଛନ୍ ଭାଇ ଆପଣ ମାନେ କାଣା? ମାନେ ସାପଟେ ବାହାରିକିରି ସାତଟା ସିଢ଼ି ଚଢ଼ିକିରି ହସ୍ପିଟାଲକେ, ମାନେ ତାର୍ କ୍ଲିନିକ୍‌କେ ପଶିଯିବା, ହେନ୍ତା ତ ନି ହୁଏ। ତ ବହୁତ ରାଗ ଲାଗଲା, କହେଲି ସୁନାଲି ଆର୍ କଲ କଲ ପଲେଇ ଆଇଲି। ମତେ ବି ଭୋକ୍ କଲାନ, ଖାଇସି, ଆର୍ ମୁଇଁ ଭୁକେ ହେଲେ ସତେ ବହୁତ ରଡ଼୍ସି ବି। ନାଇଁ ହେଲା କଥା ମୋର୍ ମୁଡ଼େ ଧୁକ୍ସି ବି। ତ ମୁଇଁ ଖାନା ପିନା କରସି, ଆଉ ତାପରେ ଗଧା ପଧା କରମି। ଇନର୍ ଭ୍ଲଗ୍‌କେ ଇନ ଏଣ୍ଡ କର୍ମା। ମୁଇଁ ଭାବୁଥିଲି ଭ୍ଲଗ୍‌କେ କଣ୍ଟିନ୍ୟୁ କରମି, ନର୍ମାଲ ରଖମି। ଆଉ କେଶୁର ଆଜି ସେ ଦୁଇ ଜଣ ଆରବ ଆଉ କେଶୁ ଡ୍ରେସ୍ ପିନ୍ଧବେ, ତ ସେ ଫଟୋସୁଟ୍ ପତର ସବୁ ଜିନିଷ୍‌ରଟା କରମି ବୋଲି, ବାକି ନାଇଁ ହେଲା, ଇନ ଏଣ୍ଡ କରୁ। ଆଉ କିଛି ନାଇଁ କହେ, ଫେର୍ ଇଣ୍ଡିପେଣ୍ଡେନ୍ସ ଡେ ବାଲା ଭ୍ଲଗ୍ କାଲି ଏକା ପାଇବେ। ତ ଆଜିର୍ ଲାଗି ରହେଲି, ଜୁହାର।